ଯେନ୍ ମାନଙ୍କର ବି ସର୍ଭାଇକାଲ ସ୍ପଣ୍ଡିଲୋସିସ୍ ବା ନେକ୍ ପେନ୍ ବହୁତ ଦିନ ତକ୍ ରହିଯାଏସି, ସେମାନେ MRI କରେଇ ସାରଲା ପରେ MRI ରେ କିଛିଟା ଫାଇଣ୍ଡିଙ୍ଗ ଆଏସି, ଯେନ୍ଟା କି ସିଭିୟର ଷ୍ଟେନୋସିସ୍ ଅଛେ, କେନାଲ ଡାଇମିଟର କମି ଯାଇଥିସି। ସେଟା ଦେଖିକରି ବହୁତ ଜାଗାରେ ଓପିନିଅନ ନେସନ୍, ଗୁଟେ ହସ୍ପିଟାଲରୁ ଆଉ ଗୁଟେ ହସ୍ପିଟାଲ, ଗୁଟେ ଡକ୍ଟରରୁ ଆଉ ଗୁଟେ ଡକ୍ଟର, ନ୍ୟୁରୋସର୍ଜନ, ଅର୍ଥୋପେଡିକ, ନ୍ୟୁରୋଲୋଜି, ସବୁ ଜାଗାରେ ଦେଖେଇ ସାରବେ। କିଛି ଜଣ ସର୍ଜରୀ ଲାଗି ଆଡଭାଇସ କରସନ୍, କିଛି ଜଣ ମେଡିସିନରେ କମିଯିବା ବୋଲିକରି କହେସନ୍। ଆଉ ଇ ସବୁ ଅଲଗା ଅଲଗା ଓପିନିଅନ ଶୁନିକରି ପେସେଣ୍ଟ ଆହୁରି କନଫ୍ୟୁଜ ହେଇଯାଏସନ୍, ଇଆଡ଼ ସିଆଡ଼ ବହୁତ ଜାଗାରେ ଦେଖାଦୁଖି କରସନ୍। ସର୍ଭାଇକାଲ ସ୍ପଣ୍ଡିଲୋସିସରେ କେତେବେଲେ ସର୍ଜରୀ ଦରକାର ପଡ଼ସି? ଯଦି ଆପଣଙ୍କର ସର୍ଭାଇକାଲ ସ୍ପଣ୍ଡିଲୋସିସ୍ ସାଙ୍ଗେ ଇ ତିନିଟା ଜିନିଷ ରହେଲା, ତ ସେ କେସରେ ସର୍ଜରୀ ନିହାତି ଦରକାର। ପହେଲା, ହାତ ଗୋଡ଼ ଦୁର୍ବଳ ହେଇଯିବା କିମ୍ବା ଚାଲଲା ବେଲେ ଟାଇଟ ଲାଗିକରି ଝୁଟେଇ ବାରମ୍ବାର ହେବା। 2 ନମ୍ବର, ଏକ ଝାଡ଼ା କଣ୍ଟ୍ରୋଲ ନାଇଁ ରହେବା। ଆଉ 3 ନମ୍ବର, ଯଦି ଆପଣଙ୍କର ବେଙ୍କ ଚିଆଟା ମେଡିସିନ, ଫିଜିଓଥେରାପି କରଲା ପରେ ବି 2-3 ମାସ ତକ୍ ସେଇ କଣ୍ଡିସନରେ ରହିଯାଉଛେ, ତାହେଲେ ବି ଅପରେସନ ନିହାତି ଦରକାର ପଡ଼ସି। ଯଦି MRI report ଦେଖିକରି ଜଣେ ଯଦି ସର୍ଜରୀ ଲାଗି ଆଡଭାଇସ କରୁଛନ୍, ତାହେଲେ ସେକେଣ୍ଡ ଓପିନିଅନ ନିହାତି ଆପଣ ନେବେ। କାଁ ହେଲା ଯେ ସର୍ଭାଇକାଲ ସ୍ପଣ୍ଡିଲୋସିସରେ ସର୍ଜରୀ କରବାରଟା ଖାଲି MRI finding ଦେଖିକରି କରା ନ ହୁଏ। ପେସେଣ୍ଟର ସିମ୍ପଟମ୍ସ କାଣା ଅଛେ ବା ଲକ୍ଷଣ କାଣା ଅଛେ, ତାର ସାଙ୍ଗେ MRI ଫାଇଣ୍ଡିଙ୍ଗଟା ମ୍ୟାଚ୍ କରୁଛେ କି ନାଇଁ, ସେଟା ଦେଖା ହେବା। ତାର ପରେ ଯାଇକରି ଅପରେସନ ଲାଗି ଡିସିଜନ ନିଆହେସି।